ଜୁହାର, ନମସ୍କାର, ଗୁଡ୍ ମର୍ଣ୍ଣିଂ। ଆପଣମାନକେ ସବକୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ ହେ ଫ୍ରେଣ୍ଡ ମାନେ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଖୁବ୍ ଭଲ୍ ଅଛେଁ। ଆର୍ ଆଜି ନା ଆମେ ବୁଲି ଯାଉଛୁଁ, ତ ଆପଣମାନଙ୍କର ସାଙ୍ଗେ ସେୟାର କରମି କାହିଁ ଯାଉଛୁ କାଣା। ତ ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍ ବୋଲେ ଜାଣି ପାରବେ କାହିଁ ଯାଉଛୁ କାଣା ଯେ। ବୋଲେ ଆଜି ଖୁବ୍ ଭଲ୍ ଲାଗୁଛେ, ଆଜି ଖୁବ୍ ଦିନ ପରେ ବୁଲି ଯିବାକେ ମିଲୁଛେ। କାଏଁ ଯେ ଗାଁକେ ଆସ୍ଲା ଦିନୁ ହେନ୍ତା କମ୍ କମ୍ ବୁଲି ଯାଇଥିଲୁ, ବଟ୍ ଆଜି ମୁଇଁ କାହାର ସାଙ୍ଗେ ଯାଉଛେ ଯେ ଦେଖବେ। ଆଜି ମୋର୍ ହଜବେଣ୍ଡ ସାଙ୍ଗେ ନାଇଁ ଯିବାର୍, କାହାର ସାଙ୍ଗେ ଯେ ଦେଖବେ ହେଲା। ତ ଚଲନ୍, ଭିଡ଼ିଓ କଣ୍ଟିନ୍ୟୁ କରୁଥାନ୍, ଦେଖବେ, ଭଲଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚଲନ୍ ଯିମା। ତ ଇଟା ଆମେ ଦେଖଲିଆ ହେଇଗଲା ନା। ତ ଆମେ ଫାଇନାଲି ଇଟା ଚାଲନୁ। ପହେଲେ ଇଟା ଆମେ ଅଟୋ ନ ଅଛୁ ଇନ। ପହେଲେ ହେଦେ ଦିଦି ବି, ଦିଦିଟା ଗଲେ ଅଲଗା ଦିଶୁଛେ। ସେଇଥିରେ ଆମେ ଚାଲନୁ। ତ ମୁଇଁ ସାଇଡ୍ ଭିଉ ଟିକେ ଦେଖେଇ ଦଉଛେ, ସାଇଡ୍ରଟା। କେତେ ଭିଡ଼ ଅଛେ ଦେଖନ୍। ଆରେ ବାପରେ, ଆଜି ମାର୍କେଟ ଅଛେ ତ ମାର୍କେଟ ମୁଇଁ ଦେଖେଇଦେମି। ଏ ଦେଖ, ଆକ୍ଚୁଆଲି ମୁଇଁ କେବେ ମାର୍କେଟ ମାନେ ଇନଟା ନାଇଁ ଦେଖିଥାଇ। ପୁରା ଭିଡ଼। ଆଜି ଫାଷ୍ଟ। ଏତେ ଭିଡ଼, ବାପରେ। କିଛି ନୁହେଁ, ଆଉ ଟିକେ ସନ୍ଧ୍ୟା ହେବ ନା, ଆଉ ଟିକେ ଆଉ ଟିକେ ବେଶୀ ଭିଡ଼ ହେବ। ପୁରା ଭିଡ଼, ମାନେ ସବୁ ପ୍ରକାରର ଭେରାଇଟି ପାଇବେ ଇନ। ଏ ଦେଖ, ହଁ। ପରେ ସିଆଡ଼େ ନେଟ୍ ଶାଢ଼ୀ। ହେନ୍ତା କେଁ? ଆର୍ ଶାଢ଼ୀ। ହଁ, ହଏ, ହଏ। ଏ ମା, କେତେ ସାମାନ। ଏ ଦେଖ, ଦେଖ, ଶାଢ଼ୀ, ଶାଢ଼ୀ, ଶାଢ଼ୀ। ଶାଢ଼ୀ ଦିଟା। ହଏ। ଏ ଦେଖ, ଇଆଡ଼େ ବି ପୁରା ଚପଲ, ଚପଲ, ସ୍ୱେଟର, ପୁରା ସବୁ ଜିନିଷ ନା। ସବୁ, ସବୁ। ହଁ। ୱାଓ, ଚପଲ ମାନେ ବଢ଼ିଆ ବଢ଼ିଆଟା ଅଛି। ହଁ। ଏଦି କଦଲି କଦଲି ଖାମା। ୱାଓ, ଡ୍ରେସ୍ ମାନେ। ତାପରେ ଛକ୍ ଆସିଗଲା, ବୋଲେ ମାର୍କେଟ ଏଇଟା ସରିଗଲା। ଅଇଁଠାପାଲି ଛକ୍କେ ପହଞ୍ଚି ଗଲୁ ଆମେ। ଅଇଁଠାପାଲି ଛକ୍। ବାପରେ, କେତେ ଭିଡ଼ ଆଜି। ଇନ ରଖିକରି ସବୁ ଯାଉଛନ୍ ନା। ଅଇଁଠାପାଲି ଛକ୍ ଆସିଗଲା। ହଁ, ହଁ। ତ ଆମେ ଇଛେନ୍ ଅଇଁଠାପାଲି ଛକ୍ ନୁ ଆମେ ଇଛେନ୍ ରାଇଟ୍ ଟର୍ନ କର୍ମା। ବୋଇଲେ ଇଛେନ୍ ଆମେ ଯାଉଛୁଁ ମନ୍ଦିର ଭିତରକେ। ଚାଲୁ। ଏଟା ନା ଆକ୍ଚୁଆଲି ଆଗ ନା ବାହାର ସାଇଡ୍ ହଉଥିଲା, ବୋଇଲେ ଇଛେନ୍ ମାନେ ପଛ୍ ସାଇଡ୍କେ ହଉଛେ ପୂଜା। ତ ଯିମା ସବୁ। ଇଟା ଚାଲନୁ। ଆମର ବାବୁ, ହାଇ କରିଦିଅ, ହାଇ କରିଦିଅ, ହାଇ କରିଦିଅ ବେଟା। ନାଇଁ ବୋଲଛନ୍। ଚାଲନୁ ଆମେ ଇଛେନ୍। କେତେ ଭିଡ଼ ଅଛେ ଦେଖୁନ୍। କେନ୍ତା ଅଛି? ବସ୍ ସାଇଡ୍ ନା। ଦେଖୁନ୍, ଇ ପ୍ୟାଟର୍ନ କେତେ ବଢ଼ିଆ ଲାଗ୍ସି। ତ ଏଛେନ୍ ଆମକେ ପଛାଡ଼େ ହେଇକରି ଯିବାର ପଡୁଛେ। ଦୀପ ଦୀପ ସବୁ ଜାଲିଛନ୍। ତ ଆମେ ଇଟା ପଛ୍ ସାଇଡ୍ ନ ଇଟା ଯାଉଛୁଁ। ଆକ୍ଚୁଆଲି ପଛ୍ ସାଇଡ୍ ନ 1 ନମ୍ବର ହେଲା, ଆର୍ ସେ ଯେନ୍ ସାଇଡ୍ ନ ଆଗରୁ ହଉଥିଲା, ସେ ସାଇଡ୍ ନ ମାନେ ସେଟା ଏକ୍ଜିଟ୍ ହେଲା, ଆର୍ ଇଟା ଏଣ୍ଟ୍ରି ହେଲା। ତ ଇଟା ନା ଆକ୍ଚୁଆଲି ସାନିଟାଇଜର ଦଉଥିଲେ, ମାନେ ସାନିଟାଇଜର ଟିକେ ଲଗେଇ କରି ତାରପରେ ଯିବାର ପଡୁଥିଲା। ଦେଖୁନ୍ ତ, ଇଟା ଦେଲେ। ତାରପରେ ଏଟା ଆମେ ମାନେ ଆଗକେ ଗଲୁ। ଆକ୍ଚୁଆଲି ଆଗ ନା ଇଆଡ଼େ ନାଇଁ ଥାଇ, ଏବେ ଇଆଡ଼େ ହେଇଯାଇଛେ। ତ ଏଟା ଆମେ ଇଆଡ଼ୁ ହେଇକରି ଏଣ୍ଟ୍ରି କରାହେବା ଏଇଟା। ତ ଦେଖନ୍, ଏଟା ଆକ୍ଚୁଆଲି ଇନ ମାନେ ମନା କରୁଥିଲେ ସୁଟିଂ ନାଇଁ କରନା ବୋଲିକରି, ହେଥିର୍ ଲାଗି ମୁଇଁ ଟିକେ ଟିକେ କରିଦେଇଛେଁ। ଆର୍ ଭିତରଟା ତ ବିଲକୁଲ ବି ଏଟା ନାଇଁ କର ବୋଲୁଥିଲେ। ହଁ, ହଁ। ଲୋକ୍ ଦେଖଲେ ବି କାଁ କରବେ ବୋଲେ। ଚାଲ, ତମକୁ ପଛ୍ ପଛ୍ ଯାଉଛେଁ। ଦିଦି, ଏନ୍ତା କର। କର, କର। ହଁ, ହଁ। ତ ଇନ ଆମେ ଭିତରକେ ଯିମୁ, ଇନୁ ଭିତରକେ। ତ ଭିତରକେ ଏଲାଉ ନାଇଁ ବୋଲୁଛନ୍, ତ ହେଥିର୍ ଲାଗି ମୁଇଁ ବନ୍ଦ କରିଦଉଛେଁ। ସାଇଡ୍ ଭିଉ ଟିକେ ଦେଖେଇ ଦଉଛେଁ, ଦେଖନ୍। ତ ବଢ଼ିଆ ଲାଗୁଛେ ନା? ଆକ୍ଚୁଆଲି କାଁ କରବେ, ମାନବାକୁ ପଡ଼୍ସି ଟିକେ ଟିକେ। ତ ଆମେ ଏଇଟା ଭିତରକେ ଆସି ସାରଲୁ, ତ ବଢ଼ିଆ ଲାଗୁଛେ। ଇଛେନ୍ ଆମେ ଯିମା ଭିତରକେ, ମନା କରୁଛନ୍ ନା, ମାନବାକେ ତ ପଡ଼ବା ଏଖା। ତ ଇଟା ଆମେ ଭିତରେ ଅଛୁ, ଇଛେନ୍ ବୁଲୁଛୁଁ। ତ ଇନ ଆମେ ଫଟୋ ମାନେ ହେଲୁ, ଇନ ଫଟୋ ହେଲୁ, ଫିର୍ ପୂଜା ସବୁ ସରଲା କି ଇଟା ପଛ୍ ସାଇଡ୍ ନ ଇଟା ବାହାରଲୁ। ତାପରେ ଇଟା ଦୁକାନ ମାନେ ସବୁ ଅଛେ, ଦେଖନ୍। ଇଜଲି ସବୁ ତ ଦେଖିଥିବେ ନା, ଫିର୍ ବି ମୁଇଁ ଭାବଲି ଟିକେ ଟିକେ ସେୟାର କରିଦେସି ବୋଲିକରି। ଇନ କେତେ ବଢ଼ିଆ ଲାଗୁଛେ ନା, ପୁରା ଏକ ନମ୍ବର ଲାଗୁଛେ, ମସ୍ତ ଲାଗୁଛେ। ତ ଇନ ଆମେ ଅଧା ଫଟୋ ଫୁଟା ମାନେ ବି ହେଲୁ। ତାପରେ ଇନ କାଣା ମାନେ ବି କିଣବାଟା ମାନେ ବି ଅଛେ। ଫିର୍ ଦେଖନ୍, ଏକ୍ଚୁଆଲି ନା ମନ୍ଦିର ଭିତରେ ଏଟା ସବୁ କରବାଟା ମନା ବଇଲେ, ହେଥିର୍ ଲାଗି ନାଇଁ କରି ଆମେ, ଆର୍ ନାଇଁ ହେଟା କରିନା। ଫିର୍ ଦେଖନ୍, ଦୁକାନ ମାନେ ସବୁ ଅଛେ ଏନ୍ତା, ଆର୍ ସେ ଆଡ଼କେ ବି ଘର୍ ଅଛେ ବଇଲେ। ଦେଖନ୍, ଆର୍ ଏଟା ଘର୍ ମାନେ ଅଛେ। ଫିର୍ ଇନ ବି ମନ୍ଦିର, ଏ ଦେଖନ୍, ଫଟୋ ମାନେ ହଉଛନ୍ ଦିଦି ମାନେ, ବୋଲେ ସେଆଡ଼େ ଯାଇକରି ବି ଆର୍ ଏନ୍ତା ତାର୍ କାଣା ଦେଖେଇଦେମି। ତ ଏନ୍ତା ବଢ଼ିଆ ଲାଗୁଛେ ଇନ। ଦେଖନ୍, ମାନେ ଏକ୍ଚୁଆଲି ନା ଖୁବ୍ ଦିନ ପରେ, ମାନେ 8, 9 ଇୟର୍ ମୁଇଁ ଆଗରୁ ଇନକେ ଆଇଥିଲି, ତ ପୂଜା କରିଥିଲି। ତ ଆଜି ପୂଜା କରାଇଛେ, ତ ସବୁ ଟିକେ ଅଲଗା ଅଲଗା ଲାଗୁଛେ। ଏ ଦେଖନ୍, ଏଟା ବି ଜାଗା ଅଛେ। ଏକ୍ଚୁଆଲି ବଢ଼ିଆ ଲାଗୁଛେ ନା? ଏକ୍ଚୁଆଲି ନା ଭଗବାନର ମନ୍ଦିର ଆସଲେ ଟିକେ ଖୁସ୍ ଲାଗ୍ସି ଆର୍ ବଢ଼ିଆ ଲାଗ୍ସି। ତ ଦେଖନ୍, ବଢ଼ିଆ ଲାଗୁଛେ। ତ ଚଲନ୍ ଯିମା ଆର୍ ଅଲଗା ଆଡ଼େ ଦେଖାମି ଆପଣମାନଙ୍କର ସାଙ୍ଗେ। ତ ମୁଇଁ ଆସ୍ଲା ବେଲେ ଏକ୍ଚୁଆଲି ରାସ୍ତାନେ ମୁଇଁ ନାଇଁ ଦେଖି ପାରିନ ବାକି ଜିନିଷ୍। ତ କାଏଁ ଯେ ନା ଆମେ ଅଟୋନେ ଆଉଥିଲୁ। ତ ଆମେ ଯାଇଥିଲୁ ଇଟା ମା ସମଲେଇ ମନ୍ଦିର। ତ ଦେଖନ୍, ଏଟା ଫାର୍ଷ୍ଟ ପୂଜା କରାହେଲା ଇନ, ତାର୍ ପରେ ଆଗକେ ଆଗକେ ଗଲୁଁ। ତ ଏନାର ଫଟୋ ମାନେ ଟିକେ ଟିକେ ଥିଲା, ହେଥିର୍ ଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ତ ଟିକେ ଟିକେ ହେନ୍ତା ଦେଖନ୍, ଫଟୋ ମାନେ ହେଇଥିଲୁ। ଆର୍ ଏକ୍ଚୁଆଲି ଏଇଟା ସେ ମୋର୍ ଦୁଇଟା ସାଙ୍ଗ ମାନଙ୍କର ସାଙ୍ଗେ ମୁଇଁ ଯାଇଥିଲି। ତ ହେନ୍ତା ଟିକେ ମଜା ମଜଲିସ୍ କଲୁଁ ଆର୍ ଆସ୍ଲୁଁ। ତ ଆପଣମାନେ ବି ଦେଖବେ, ଯିବେ, ଭଲ୍ ଲାଗ୍ବା। ତ ଦେଖା ହେବା ଗୁଟେ ନୂଆ ଭିଡ଼ିଓନେ। Thank you.